ୟୁନିକ୍ ଲାଗୁଛି ଶାଢୀଟା। ତାର ସପ୍ତାଟା ଦେଖୁନ୍, ପୁରା ନୂଆ ହିଁ ଆସିଛି ଦେଖୁନ୍। ଡବଲ ସପ୍ତାରେ ବି କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଯାଇଛି। ବ୍ଲାଉଜ ରେ ୱାର୍କ ଆସବା। ସବୁ 120 ସୂତା, ଫୁଲ ଲମ୍ବା ଚଉଡ଼ା, କଲର ଗ୍ୟାରେଣ୍ଟି। ମାର୍କେଟ ଅପେକ୍ଷା କେତେ କମ ରେ ମିଲୁଛି ଦେଖୁନ୍। ଭାଇରାଲ ଡିଜାଇନ ଦେଖୁନ୍, ବହୁତ ଡିମାଣ୍ଡିଂ ଥିସି ଦେଖୁନ୍, ଫୁଲ ଲମ୍ବା ଚଉଡ଼ା ପୁରା ଆସବା। ବହୁତ ଜଲଦି ଏଇଟା ଷ୍ଟକ୍ ଆଉଟ ହେଇଯିବା, କାହିଁକି କି ପ୍ରାଇସ୍ ଏବେ କମ ରହୁଛି ପୁରା। ବହୁତ କମ ରହୁଛି ଦେଖୁନ୍। ସବୁ ଲୋ ପ୍ରାଇସ ର ଶାଢୀ ମାନେ, ଯେନ୍ଟା କି ଏବେ ମାଇସାର ଆଇସାର ଦେବା ଲାଗି ବି ବହୁତ ବଢିଆ ରହିବା। ହଁ, ପୁରା ନୂଆ ନୂଆ କଲେକ୍ସନ ମାନେ ବି ଆସିଛି ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସମ୍ବଲପୁର ମା ଘଣ୍ଟେଶ୍ୱରୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ଘଣ୍ଟେଶ୍ୱରୀ। ଦେଖୁନ୍, ଆଜି ଆମେ ତ ଶୀତଳ ଷଷ୍ଠୀ, ରଜ ସବୁ ସରିଗଲାନ ତିହାର ମାନେ, ଲେକିନ ବିହାଘର ସିଜନ ମାନେ ଅଛେ ଇହାଦେ। ଦ୍ୱିତୀୟା ଦଶମୀ ବି ଲଗନ ଅଛେ। ଆମେ ଇହାଦେ ବିହାଘର ଲାଗି ଦେଖମା, 500 ରୁ ଷ୍ଟାର୍ଟ କରମା ଆଜି। ଆଜି 500 ରୁ ଷ୍ଟାର୍ଟ କରମା। 500 ରୁ ଷ୍ଟାର୍ଟ କରମା। ଦେଖୁନ୍, ବିହାଘରିଆରୁ ଆଜି ବିହାଘରିଆ କଲେକ୍ସନ ଦିଆ ଥୁଆରୁ ଷ୍ଟାର୍ଟ କରିଦେମା। ଆଉ ସବୁ କଲେକ୍ସନ ଟିକେ ଟିକେ ଦେଖମା, ଖାଲି ଭିଡିଓ କେ ବିନା ସ୍କିପ୍ କରି ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖୁନ୍। ହଁ, ଆଉ 500 ର ଶାଢୀ ବି ଫୁଲ ଲମ୍ବା ଚଉଡ଼ା ଆସବା ଦେଖୁନ୍। ଏ ପୁରା 12 ହାତ ରହେବା। ପୁରା 12 ହାତ ରହେବା, ଆଉ ଚଉଡ଼ାରେ ବି ଆସିଯିବା। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍। ହଁ। ଏଟା 500 ଟଙ୍କାରେ। ଏଟା 500 ଟଙ୍କାରେ ଆସବା। ଆଉ ତାର କଲର ଅପସନ ମାନେ ବି ମିଲିଯିବା। ହଁ। ଦେଖୁନ୍, ଯାହାକେ ବି ଦରକାର ଟିକେ ଜଲଦି ଜଲଦି ବୁକିଂ କରିନେବେ। ଏ ତାର ବଣ୍ଡଲ କହିଲେ ବି ମିଲିଯିବା। ଏ ତାର ବହୁତ ସାରା କଲର ଅଛି, ମୁଇଁ ଖାଲି ସାମ୍ପଲ ଲାଗି କେତେଟା ଲେଖା ଦେଖେଇ ଦଉଛି। ହଁ। ଇହାଦେ ଦେଖମା, ଦେଖୁନ୍, 700 ରେ। ଏବେ ଆସିଗଲା 700 ଟଙ୍କାରେ। ହଁ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଦେଖୁନ୍, ମାତ୍ର 700 ଟଙ୍କାରେ ଏଇଟା ଆସିଯାଉଛି। ଦେଖୁନ୍, ତାର ଏଇଟା କଲର ତିନିଟା ଇହାଦେ ଆଭେଲେବଲ ଅଛି। ଦେଖୁନ୍, କଲର ତିନିଟା ଅଛି, ଆଉ ବି କହିଲେ ଆପଣଙ୍କୁ ଫଟୋ ମାନେ ପଠେଇଦେବେ, ଆଉ ଯେତେ ପିସ୍ କହିଲେ ବି ମିଲିଯିବା। ହଁ, ଆସିବା ଦେଖୁନ୍ 900। ଏଇଟା ଗୋଟେ 900 ଟଙ୍କାରେ। ହଁ। ଏମ୍ବ୍ରଏଡରୀ ବାଲା। ହଁ। ଦେଖୁନ୍, ଏଟାର ଆମେ ଆଞ୍ଚଲଟା ଦେଖିଦେମା। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡି। ଏଇଟା 900 ଟଙ୍କାରେ ଆସିଯାଉଛି। ତାର ବି ବହୁତଟେ କଲର ମାନେ ଆସି, ଇହାଦେ ଦୁଇ ପିସ୍ କଲର ଆଭେଲେବଲ ଅଛି ଦେଖୁନ୍। ଏଇଟା 900 ରେ ଆସବା। Next collection. ଏଇଟା ଗୋଟେ ଦେଖୁନ୍, 1100 ରେ ଆସବା। 1100 ଟଙ୍କାରେ। ହଁ। ଦେଖୁନ୍, ମଷ୍ଟର୍ଡ ୟେଲୋ କଲର ରେ। ହଁ। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। 1100 ଟଙ୍କା। ଆଉ ଏତାର କଲର ଅପସନ ମାନେ ବି ଏତାର ବି ବହୁତଟେ କଲର ମାନେ ଆସି। ଇହାଦେ ଚାରଟା କଲର ଆଭେଲେବଲ ଅଛେ। ମୁଇଁ ଦେଖେଇ ଦଉଛେ ଦେଖୁନ୍। ଚାରଟା କଲର ଅପସନ ଅଛି, ଆଉ ତାର କଲର କହିଲେ ବି ଆପଣମାନଙ୍କୁ ମିଲିଯିବା, ଆଉ ଯେତେ ପିସ୍ କହିଲେ ଏଇଟା ମାନେ ଆପଣଙ୍କୁ ମିଲିଯିବା। ବଣ୍ଡଲ ହିସାବରେ ବି ମିଲିଯିବା। ଇହାଦେ ଦେଖମା ଦେଖୁନ୍ 1200 ରେ। ଏଇଟା 1200 ଟଙ୍କାରେ। ହଁ। ଦେଖୁନ୍, 1200 ଟଙ୍କାରେ ଆପଣଙ୍କୁ ଏଇଟା ମିଲିଯାଉଛି। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡିଟା। ମାତ୍ର 1200 ଟଙ୍କା। ହଁ, ମାତ୍ର, ଇତାର ବି କଲର ମାନେ ବହୁତ ସାରା ଆଏସି ଦେଖୁନ୍। ଦେଖୁନ୍, ଏଇଟା କଲର ଅପସନ ରେ ଆସିଯାଉଛି। ଯେନ୍ଟା ନେଲେ ଏଇଟା 1200 ଟଙ୍କା। ହଁ। ମେରୁନ କଲର, ୟେଲୋ କଲର, ତାପରେ ଏଇଟା ଆସିଗଲା ବ୍ଲୁ କଲର କମ୍ବିନେସନ ରେ। ଏଇଟା ଦେଖୁନ୍। ଏଇଟା ସବୁ 1200 ରେ ଆସବା। ଇହାଦେ ଦେଖମା ଦେଖୁନ୍ 1300। ଏବେ ଯେନ୍ଟା ଦେଖମା 1300 ର। ଦେଖୁନ୍। ଦେଖୁନ୍, ଏଇଟା ହଉଛି ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା ଦେଖଲା, ଏଇଟା ଆଞ୍ଚଲଟା ଦେଖିଲା। ହଁ। ବ୍ଲାକ୍ କଲର ରେ ଆଞ୍ଚଲଟା ଅଛି। ହଁ, ଦେଖୁନ୍। ଆଞ୍ଚଲ, ଏଇଟା ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଇଟା ଆସବା 1300। 1300 ଟଙ୍କାରେ ଆସିଯାଉଛେ। ଏଇଟା ତାର କଲର ଇହାଦେ ଆଭେଲେବଲ ଯୁଡ଼େ ଅଛେ, ଦେଖୁନ୍, ଦେଖେଇ ଗୋଟେ ମେହେନ୍ଦି କଲର ରେ ଆଉ ଗୋଟେ ବ୍ଲୁ କଲର। ହଁ। ଦୁଇଟା କଲର ଆସିଯାଉଛେ। ହଁ। Next collection. ଏଇଟା ବି ଆସବା ଦେଖୁନ୍ 1300, ୱିଥ୍ ବ୍ଲାଉଜ ପିସ୍ ଆସବା ଦେଖୁନ୍। ଏଇଟା 1300, ଏଟା ତା ସାଙ୍ଗେ ବ୍ଲାଉଜ ପିସ୍ ବି ମିଲି ଯାଉଛେ। ମିଲିଯିବା। ଆଉ ଏଇଟା ଏମ୍ବ୍ରଏଡରୀ ୱାର୍କ ବି ଗୋଟେ ଗୋଟେ ଅଛି। ଆଉ ତାର ପ୍ରାଇସ୍ ଟା 1300। ଏଇଟା 1300 ରେ ଆସବା। ତାର କଲର ତିନିଟା ଅଛେ, ଦେଖେଇ ଦଉଛେ। ଏଇଟା ଗୋଟେ କଲର ଆସିଗଲା ଦେଖୁନ୍, ଆଉ ଗୋଟେ ଆସିଗଲା ମେରୁନ କଲର ରେ, ଆଉ ଗୋଟେ ଡାର୍କ ଗ୍ରୀନ କଲର ରେ। ହଁ। ଏଟା ଟିକେ ଲାଇଟ କଲର ଥିଲା, ଏଟା ଡାର୍କ ଗ୍ରୀନ ରେ ଅଛି। ସେମ୍ 1300 ଟଙ୍କା। ଏଇଟା 1300 ରେ ଆସିଗଲା। ଏଇଟା ଦେଖୁନ୍ 1400 ରେ ଆସବା। ଏଇଟା ହଉଛି ଧଡ଼ି ସପ୍ତା ବାଲା ନା? ହଁ। ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଏଇଟା ଧଡ଼ି ସପ୍ତାରେ ଅଛି, ଏଇଟା ଫୁଲ ବଡିଟା। ଏଇଟା ବି, ଏଇଟା 1400। 1400 ରେ ଆସବା। ଦେଖୁନ୍, ତାର କଲର ମାନେ ବହୁତ ସାରା ଅଛି ଦେଖୁନ୍। କଲର ମାନେ, ଏଇଟା ୟେଲୋ କଲର ଦେଖୁନ୍, ହଳଦୀ ଫଙ୍କସନ ଲାଗି ନେଇ ପାରିବେ। ଏଇଟା ଗୋଟେ ଆସିଗଲା ଦେଖୁନ୍, କେତେ ମସ୍ତ ମସ୍ତ କଲର ଅଛି ବି। ଆଉ ଏଇଟା ଗୋଟେ ଗ୍ରୀନ କଲର ରେ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍ ସ୍କାଏ କଲର ରେ। ଏଇଟା ଗ୍ରୀନ, ଡାର୍କ ଗ୍ରୀନ କଲର ରେ ଅଛି। ଆଉ ଗୋଟେ ଆସିଗଲା ଏଇଟା ମେରୁନ କଲର ରେ। ଟୋଟାଲ ଏଇଟା ସାତଟା କଲର ଆପଣଙ୍କୁ ମିଲି ଯାଉଛେ। ଆଉ ଗୋଟେ ଏଇଟା ପ୍ୟାରଟ ଗ୍ରୀନ ରେ ଆସବା ଦେଖୁନ୍। ଟୋଟାଲ ଆଠଟା କଲର ଆସି ଯାଉଛେ। ହଁ। ଦେଖୁନ୍। ଏଇଟା ସବୁ କଲର ରେ ଆସବା। ଏଇଟା 1400 ରେ ଆସବା। 1400 ଟଙ୍କାରେ ଏଇଟା ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, 1700 ରେ ଆସବା, ୱିଥ୍ ବ୍ଲାଉଜ ପିସ୍ ଆସବା। ଏଇଟା ବଙ୍କେ ଡିଜାଇନ ଅଛି ନା? ହଁ। ଆଞ୍ଚଲ। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା 1700। 1700। ତାର କଲର ଆସିଯିବା ତିନିଟା ଦେଖୁନ୍। ପିଙ୍କ କଲର ରେ ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍, ରେଡ୍ କଲର ସାଙ୍ଗେ ଆଉ ଗୋଟେ ଅରେଞ୍ଜ କଲର ଉପରେ ଆସିଗଲା। ସେମ୍ ଏଟା 1700। 1700। ଏଇଟା ଦେଖୁନ୍, ଏଇଟା ଆସିଯିବା 2000। ଏଇଟା ଗୋଟେ 2000 ଟଙ୍କାରେ। ହଁ, ୱିଥ୍ ବ୍ଲାଉଜ ପିସ୍ ଆସିଯିବା। ଆଁଚଲ, ଏଟା ହଉଛେ ଫୁଲ ବଡିଟା। ହଁ। ଦେଖୁନ୍, 2000 ଟଙ୍କାରେ ଏଇଟା ଆପଣଙ୍କୁ ମିଲି ଯାଉଛେ। ଇନେ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆପଣଙ୍କୁ ମିଲିଯିବା ଏଥିରେ। ହଁ, ତାର କଲର ମାନେ ଆସିଯିବା ଦେଖୁନ୍। କଲର ଅପସନ ରେ ଆସିଗଲା ଦେଖୁନ୍। ଦେଖୁନ୍। ଏଟା ସେମ୍ 2000 ଟଙ୍କା। ହଁ। ଦେଖୁନ୍, ଯେନ୍ଟା ନେଲେ 2000 ଟଙ୍କାରେ ଏଟା ମିଲି ଯାଉଛେ। ଏଟା ଗୋଟେ ବି ସେମ୍ 2000। ଦେଖୁନ୍, ବ୍ଲୁ କଲର ଏଟା ଗୋଟେ ଅଛେ, ପର୍ପଲ କଲର ରେ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରି କରିଦେବେ। ଏଇଟା ଗୋଟେ ଦେଖୁନ୍ ଧଡ଼ି ସପ୍ତାରେ, ସେଟା ଯେନ୍ତା ଧଡ଼ି ସପ୍ତା ଦେଖା ହେଇଥିଲା, ହେନ କୁମ୍ଭ ଡିଜାଇନ ନାଇଁ ଥିଲା, ଇନ କୁମ୍ଭ ଡିଜାଇନ ଅଛି ଦେଖୁନ୍। ଦେଉଲି ଡିଜାଇନ ଯେନ୍ଟା, ଏଇଟା ଆସବା 2000 ରେ। 2000 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଏଇଟା ହଉଛି ଆଁଚଲଟା, ଝୁଣ୍ଟି ଡିଜାଇନ ଅଛି। ଏଟା ଫୁଲ ବଡି। ହଁ। 2000 ଟଙ୍କା। 2000 ରେ ଆସବା। ତାର ବି କଲର ମାନେ ବହୁତ ଆସିଯିବା ଦେଖୁନ୍। ଏଟା ଗୋଟେ କଲର ଆସିଗଲା ଦେଖୁନ୍। ଏଟା ଗୋଟେ ଅଛି ମେହେନ୍ଦି କଲର ରେ ଅଛି, ଆଉ ଗୋଟେ ଆସିଗଲା, ଏଟା ଗୋଟେ ସାଇନିଂ କଲର ରେ ଦେଖୁନ୍ ଆସିଗଲା। ସାଇନିଂ ଗ୍ରୀନ ରେ ଅଛି। ଏଟା ଗୋଟେ ସାଇନିଂ କଲର, ସବୁ ଡୁଆଲ ସାଇନିଂ ବି ଆସୁଛେ ନା। ଏଟା ପର୍ପଲ କଲର ରେ ଆସିଗଲା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ କଲରଟା। ଏଟାର ପ୍ରାଇସ୍ ଟା? ଏଇଟା ଆସବା 2000 ରେ। 2000 ଟଙ୍କାରେ ଆପଣଙ୍କୁ ଏଇଟା ମିଲି ଯାଉଛେ। ଏବେ ଦେଖମା, ଏଇଟା ଥାନ କଲେକ୍ସନ ଆସିଗଲା। ହଁ। ଥାନ ଉପରେ। ଦେଖୁନ୍। ଆଁଚଲଟା ଏଇଟା। ଫୁଲ, ହଁ, ଫୁଲ ଆଁଚଲ। ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଇଟା ଆସବା 2100। 2100 ଟଙ୍କାରେ। ଦେଖୁନ୍। ଏଇଟା ତାର କଲର ଅପସନ। ଏଟା ଡିଜାଇନ ଟିକେ ଟିକେ ସବୁଥିରେ ଚେଞ୍ଜ ହେସି ନା? ହଁ, ଟିକେ ଟିକେ ଡିଜାଇନ ବି ଚେଞ୍ଜ ହେବା, ଆଉ କଲର ବି ଚେଞ୍ଜ ହେବା ଦେଖୁନ୍। ଦେଖୁନ୍। ଆଉ ସେମ୍ 2100 ଟଙ୍କା। ହଁ। ପ୍ରାଇସ୍ ଟା ସେମ୍ ରହୁଛେ, ଯେନ୍ଟା ନେଲେ ଏଇଟା 2100 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ ଦେଖୁନ୍। ଏଇଟା ଗୋଟେ ବି ରେଡ୍ ସାଙ୍ଗେ ବ୍ଲାକ୍ ର କମ୍ବିନେସନ, ଆଉ ତାର ସବୁଥର ଡିଜାଇନ ମାନେ ଚେଞ୍ଜ ହେସି। ହଁ। ସେଥିର୍ ଲାଗି ଲେଟେଷ୍ଟ ଭିଡିଓ ଦେଖୁନ୍ ଆଉ ଟିକେ ଜଲଦି ଜଲଦି ବୁକିଂ କରିନିଅନ୍। ଆଉ ଆପଣ ମାନେ ଯଦି ଭିଡିଓ ଦେଖୁଛନ୍ ଯେନ୍ ମାନେ ବି, ତ ଭିଡିଓର ଡେଟ୍ ଟା ଦେଖୁନ୍ ଆଉ ରେଟ୍ ମାନେ ଦେଖୁନ୍। ଆପଣ ମାନେ ପୁରୁଣା ଭିଡିଓ ଦେଖିକରି ଦେଖୁନ୍, ନୂଆ ଭିଡିଓ କହିକି ଆମେ ହେଇ ରେଟ୍ ରେ ଶାଢୀ ମାନେ ସବୁବେଲେ ନାଇଁ ମିଲବାର। ଦେଖୁନ୍, ଆପଣ ମାନେ ଡେଟ୍ ଦେଖୁନ୍ ଆଉ ରେଟ୍ ମାନେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆସବା 2200। ଏଇଟା? 2200। ଏଇଟା ଥିଲା 2100 ଟଙ୍କା, ଏଇଟା 2200 ଟଙ୍କାରେ। ଏଇଟା ହଉଛି ଫୁଲ ବଡି, ଆଉ ଏଇଟା ଆଁଚଲଟା। ହଁ। ଆଉ ଏଟାର ପ୍ରାଇସ୍ ଟା ହଉଛି 2200 ଟଙ୍କା। 2200। ଏଟାର ବି ବହୁତେ କଲର ମାନେ ଆସିଯିବା ଦେଖ। କଲର ଅପସନ, ଡିଜାଇନ ମାନେ ଟିକେ ଟିକେ ଚେଞ୍ଜ ହେସି। ହଁ। କଲର ଆଉ ଡିଜାଇନ ଦେଖ। ଏ ସେମ୍ 2200 ଯେନ୍ଟା ନେଲେ ବି। ହଁ। ଯାହାକି ଯେନ୍ଟା ପସନ୍ଦ, ଖାଲି ଜଲଦି ଜଲଦି ବୁକିଂ କରିଦଉନ୍, କାହିଁକି ଦେଖୁନ୍ ଏବେ ପ୍ରାଇସ୍ କମ୍ କମ୍ ବି ରହୁଛେ ଶାଢୀ ମାନଙ୍କର, ଆଉ ବିହା ସିଜନ ଯାହାର ବି ଅଛି ଟିକେ ଜଲଦି ଖାଲି ବୁକିଂ ଆଉ ଇହାଦେ ଦେଖୁନ୍, ଭେରାଇଟି ପାଇ ବି ପାରବେ ଦେଖୁନ୍। ହଁ। ନେଲେ ଦେଖୁନ୍, ଯେନ୍ଟା ତିହାର ବାର ଥିବା, ହେ ଟାଇମ ରେ ଭେରାଇଟି ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯାସି। ଆପଣ ମାନେ ଖୋଜଲେ ବି ପାଇ ନାଇଁ ପାରନ୍। ପ୍ରାଇସ୍ ବି ହେତେ ବେଲେ ହାଇ ଟିକେ ରହେସି ନା? ହଁ। ଯେନ୍ତା ହେଲେ ବି ଏବେରୁ ତ ପ୍ରାଇସ୍ ପୁରା ହାଇ ରହେସି। ହଁ, ଏଇଟା ସବୁ ଆସିଯିବା ଦେଖୁନ୍, 2200 ରେ। 2200। ଆଉ ଗୋଟେ ଦେଖମା, 2300 ଦେଖୁନ୍। 2300 ଟଙ୍କାରେ। କମ୍ପ୍ୟୁଟର ଡିଜାଇନ ଦେଖୁନ୍। କମ୍ପ୍ୟୁଟର ଆଁଚଲ ବି ହେଇ ରନିଂ ଆଁଚଲ ରହେବା। ହଁ। ଏଟା ଫୁଲ ବଡି। ଏଟା 2300 ଟଙ୍କା। 2300 ଟଙ୍କାରେ ଆସବା। ତାର କଲର ମାନେ ବହୁତଟେ ଅଛି ଦେଖୁନ୍। କଲର ଅପସନ ମାନେ ମିଲିଯିବା, ଏଇଟା ମଲ୍ଟି କଲର ଦେଖୁନ୍, ମୁଇଁ ବି ସେମ୍ ପିନ୍ଧିଛେଁ ଗୁଟେ। ଇ କଲର ବି ଅଛି, ମୁଇଁ ଦେଖେଇଦେମି। ଦେଖୁନ୍। ଆର୍ ଫୁଲ ଲମ୍ବା ଚଉଡ଼ା ସାଙ୍ଗେ ଆସବା ଦେଖୁନ୍। ନାନୀ ଯେନ୍ ଶାଢୀ ପିନ୍ଧିଛନ୍, ହେତାର କଲର ଅପସନ ମାନେ ଇ ସବୁ ଆସି ଯାଉଛେ। ଆଉ ଦେଖୁନ୍, ନାନୀର ହାଇଟ୍ ବି ଆପଣ ମାନେ ଦେଖୁଛନ୍ କେତେ ଅଛି, ଏଇଟା ଲମ୍ବା ଚଉଡ଼ା ବି ବହୁତ ବଢିଆ। ବହୁତ ବଢିଆ ଆସବା ଦେଖୁନ୍। ଡେଲି ୟୁଜ ବି ଏଇଟା କରିପାରବେ ନା? ହଁ। ଡେଲି ୟୁଜ କି କାହାକେ ବ୍ୟବହାର ଦେଲେ ବି କିଛି ଡେଲି ମାର୍କେଟିଂ ମନ୍ଦିର ଫନ୍ଦିର ଗଲେ ଆରାମସେ ପିନ୍ଧି ପାରବେ ଦେଖୁନ୍। ମୁଇଁ ଯେନ୍ ପିନ୍ଧିଛେଁ ସେମ୍ ଏ ଦେଖୁନ୍। ସେମ୍ ହେଇ ଶାଢୀଟା। ହଁ, ସେମ୍ ହିଁ ଆସବା, ସେମ୍ କଲର, ସେମ୍ ଡିଜାଇନ ରେ। ଏଇଟା ସବୁ ଆସିଯିବା 2300 ରେ ଦେଖୁନ୍। 2300 ଟଙ୍କା। ହଁ। ଦେଖୁନ୍। ଏଇଟା ଗୋଟେ ରେଡ୍ ରେ ଗ୍ରୀନ, ଏଇଟା ୟେଲୋ ରେ ବ୍ଲାକ୍ ଅଛି। ୟେଲୋ ରେ ବ୍ଲାକ୍ ଅଛି, ଏଇଟା ୟେଲୋ ରେ ଥିଲା ଗ୍ରୀନ କଲର ର କମ୍ବିନେସନ। ଇହାଦେ ଦେଖମା ଦେଖୁନ୍ 2400। 2400, ସିନେରୀ ଡିଜାଇନ। ହଁ। ଆଉ ତାର ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା। ଏଇଟା କେନ୍ଥିରେ ମୟୂର ଥିସି ତ ଏଇଟା କେନ୍ଥିରେ ହାତୀ ବି ରହିସି ତଲେ। ହାତୀ ବି ଥିସି, କେନ୍ଥି ମାଛ ବି ଥିସି। ମାଛ ବାଲା ବି ଆସି ଯାଉଛେ। ହଁ। ଏଇଟା ଆସବା 2400। 2400 ଟଙ୍କା। ଏଇଟା ଦେଖୁନ୍। ଏଇଟା ଦେଖୁନ୍, ମୟୂର ଡିଜାଇନ। ମୟୂର ଡିଜାଇନ ରେ। ତାର ଏଇଟା କଲର ମାନେ ବି ଦେଖୁନ୍। ଏଇଟା ସେମ୍ 2400 ଟଙ୍କା। ହଁ। ଯାହାକେ ଯେନ୍ଟା ପସନ୍ଦ ହାତୀ ଡିଜାଇନ ଅଛି ଦେଖୁନ୍। ଜଲଦି ଜଲଦି ଖାଲି ବୁକିଂ କରିଦେବେ ଦେଖୁନ୍। ଆଉ ଏଇଟା ଗୁଟେ ଅଛି, ଏଇଟା ପର୍ପଲ ରେ ବ୍ଲାକ୍, ଏଇଟା ୟେଲୋ ରେ ବ୍ଲାକ୍ ର କମ୍ବିନେସନ, ଯେନୁ କି ଏଇଟା ମାଛ ଡିଜାଇନ ଅଛି। ହଁ। ଦେଖୁନ୍, ହାତୀ, ମୟୂର ଆଉ ମାଛ ତିନିଟା ଡିଜାଇନ ଆସି ଯାଇସି ତଲେ, ଆଉ ବଡି ଡିଜାଇନ ଟିକେ ଟିକେ ସବୁଥିରେ ଚେଞ୍ଜ ରହେବା। ହଁ, ଦେଖୁନ୍। ଏଇଟା ସବୁ ଆସିଯିବା 2400 ରେ। 2400 ର ଦେଖିଲେ, ଆଉ ଗୋଟେ ଭେରାଇଟି ଆମେ ଦେଖମା, ଦେଖୁନ୍, 2300 ର। 2300 ର ଆଉ ଗୋଟେ ଭେରାଇଟି। ଦେଖୁନ୍, ଇଟା ଆସିଗଲା ସବଟା ଡିଜାଇନ ଉପରେ ନା? ହଁ, ଦେଖୁନ୍। ଇଟା ହଉଛେ ଆଁଚଲଟା ଆଉ ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 2300। 2300, ହଁ। ସେମ୍। ସେଟା ଆମେ 2400 ଦେଖିଥିଲା, ହାଫ ହାଫ ଟାଇପର, ହଁ। ଇଟା ଆସବା ଦେଖୁନ୍, ସବୁ 2300 ରେ। ଦେଖୁନ୍, ସବଟା ଡିଜାଇନ ଉପରେ ଅଛେ, 2300 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍, ବ୍ଲୁ ରେ ରେଡ୍ ର କମ୍ବିନେସନ, କଲର ଅପସନ ମାନେ ସବୁ ଆସି ଯାଉଛେ ନା? ହଁ। ଆଉ ଗୋଟେ ଦେଖୁନ୍, ରେଡ୍ ରେ ବ୍ଲାକ୍ ର କମ୍ବିନେସନ ଅଛି। ଏଇଟା 2300 ଟଙ୍କା, ଯାହା ଯେନ୍ଟା ନେଲେ ବି। ଏଇଟା ଗୋଟେ ନୂଆ ଡିଜାଇନ ରେ ଅଛି ଦେଖୁନ୍। ଦେଖୁନ୍। ଏଇ ସେମ୍ ଆସବା। 2300 ରେ। 2300 ଟଙ୍କାରେ। ଏଇଟା ଗୋଟେ ଅଛି ମେରୁନ୍ କଲର ରେ, ସେମ୍ 2300 ଟଙ୍କାରେ ମିଲି ଯାଉଛି। ହଁ, 2300 ରେ ଆସିଯିବା। ଇହାଦେ ଆମେ ଦେଖମା ଦେଖୁନ୍ 2500 ରେ। ଏବେ ଦେଖିଦେମା 2500 ଟଙ୍କାରେ। 2500। ଦେଖୁନ୍, ଏଇଟା ଗୋଟେ ବି ବଢିଆ ଲାଗ୍ସି ଶାଢୀଟା। ଏଇଟା ହଉଛି ଆଁଚଲଟା ତାର, ଦେଖୁନ୍। ହଁ। ଆଉ ଫୁଲ ବଡି ଦେଖିଦେମା। ଆଉ ତାର ପ୍ରାଇସ୍ ଟା ହେଲା 2500। 2500। ତାର କଲର ତିନିଟା ଆଭେଲେବଲ ଅଛି। ଦେଖୁନ୍, କଲର ତିନିଟା ଏଇଟା ଆଭେଲେବଲ ଅଛି। ଏଇଟା ୟେଲୋ କଲର, ବ୍ଲାକ୍ କଲର ଆଉ ୟେଲୋ, ଆଉ ଏଇଟା ଆସିଲା ପର୍ପଲ କଲର, ବ୍ଲାକ୍ କଲର, ଏଇଟା ୟେଲୋ ଆଉ ରେଡ୍ କଲର ରେ ଆସି ଯାଉଛି। ହଁ, ଇହାଦେ ଆମେ ଦେଖମା ଦେଖୁନ୍ ଗଙ୍ଗା ଯମୁନାର ନୂଆ ଭେରାଇଟି ଟି ଦେଖୁନ୍। ଦେଖୁନ୍, ଏଇଟା ଆସିଗଲା ଗଙ୍ଗା ଯମୁନାର ନୂଆ ଭେରାଇଟି। ଆପଣ ମାନେ ସେଟା ଗୋଟେ ଦେଖିଥିବେ, ସେଟା ତ ରେଗୁଲାର ଚାଲସି, ଏଇଟା ଗୋଟେ ନୂଆଟା ଆସି ଯାଇଛେ। ଦେଖୁନ୍, ଏତାର କଲର ମାନେ ବହୁତଟି ଅଛି, କଲର ବାଲା ଅଛି। ଦେଖୁନ୍, ସେଟା ହ୍ୱାଇଟ ୟେଲୋ ରେ ଥିସି, ହଁ। ଏଟା କଲର ବାଲା ସବୁ ଅଛି ଦେଖୁନ୍। ଏତାର ପ୍ରାଇସ୍ କାଣା ରହୁଛି? ଏଟା ମାତ୍ର 1900। 1900 ଟଙ୍କାରେ ଆସି ଯାଉଛି ଗଙ୍ଗା ଯମୁନା ଦେଖୁନ୍। ହଁ। ଏଇଟା ବି ବହୁତ ହିଁ ବଢିଆ ରହେବା। ଏଇଟା ସବୁ ବହୁତ ଫାଇନ ସୂତାରେ ବି ଅଛି ନା? ହଁ, ହଁ। ଆଉ ଲମ୍ବା ଚଉଡ଼ା ଫୁଲ ଗ୍ୟାରେଣ୍ଟି ସାଙ୍ଗେ ଆସବା ଦେଖୁନ୍। ଏଟା ସବୁ ଆସିଯିବା 1900। 1900 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ମାନେ ମିଲି ଯାଉଛି ଦେଖୁନ୍। ଇ ଗଙ୍ଗା ଯମୁନାଟା ରେଗୁଲାର ଚାଲସି। ହଁ, ହଁ। ଦେଖୁନ୍। ଆଉ ପ୍ରାଇସ୍ ଟା ସେମ୍ ରହୁଛେ 1900 ଟଙ୍କା। 1900 ସେମ୍ ରହେବା। ଯେନ୍ଟା ନେଲେ ବି 1900 ଟଙ୍କା ଦେଖୁନ୍। ଏଇଟା ଗୋଟେ ମେରୁନ୍ ରେ ବ୍ଲୁ ର କମ୍ବିନେସନ ଅଛି ଏଇଟା। ଦେଖୁନ୍, ଲାଇଟ କଲର ରେ ବ୍ଲାକ୍ ର କମ୍ବିନେସନ ଆସି ଯାଉଛି ଏଇଟା। ହଁ, ଇ ସବୁ ଆସିଯିବା 1900 ରେ। ତାର ବାଦ ଦେଖମା ନେକ୍ସଟ କଲେକ୍ସନ। ଇହାଦେ ଆମେ ଦେଖମା ଦେଖୁନ୍, ହେ 3000, 3200, 3500 ଭିତରେ। ଇନୁ ଲମ୍ବା ଚଉଡ଼ା ଫୁଲ ଗ୍ୟାରେଣ୍ଟି ସାଙ୍ଗେ ଆସବା, ଲେକିନ ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍। ଦେଖୁନ୍, ଲମ୍ବା ଚଉଡ଼ା ପୁରା ରହବା, ଏଥିରେ ବ୍ଲାଉଜ ପିସ୍ ଟା ନାଇଁ ଆସବାର ଖାଲି। ଆଉ ଯେ ଏକ୍ସଟ୍ରା ନେମି କହିଲେ ମିଲିଯିବା। ମିଲିଯିବା ମ୍ୟାଚିଂ ବାଲା। ଏଇଟା ଆସିଯିବା 2900 ରେ। 2900 ଟଙ୍କାରେ। ଏଇଟା ଗୋଟେ ଆସିଗଲା ରେଡ୍ ସାଙ୍ଗେ ଗ୍ରୀନ ର କମ୍ବିନେସନ ଅଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଇଟା ଆସବା 3000 ରେ। 3000 ଟଙ୍କାରେ। ତାର ବାଦ ଗ୍ରୀନ ରେ ବ୍ଲୁ ର କମ୍ବିନେସନ ଆଁଚଲ, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ପ୍ରାଇସ୍ ଟା? ଏଇଟା ଆସିଯିବା 2700 ରେ। 2700 ଟଙ୍କା। ଦେଖୁନ୍, ପିଙ୍କ ରେ ବ୍ଲୁ ର କମ୍ବିନେସନ। ଏଟା ସବୁ ଲୋ ପ୍ରାଇସ୍ ର ଶାଢୀ ମାନେ, ଯେନ୍ଟା କି ଏବେ ମାଇସାର ଆଇସାର ଦେବା ଲାଗି ବି ବହୁତ ବଢିଆ ରହେବା। ହଁ, ହଁ। ଏଇଟା ଆସବା 2900। 2900। ଏଇଟା ଗୋଟେ ଦେଖୁନ୍। ନେକ୍ସଟ କଲେକ୍ସନ, ବ୍ଲୁ ରେ ମେରୁନ ର କମ୍ବିନେସନ ରହେବା। ହଁ। ଆଁଚଲ। ଟେରାକୋଟା ରେ ଘର ଡିଜାଇନ ଆସବା। ଏଟା ପ୍ରାଇସ୍ ଟା? ଏଇଟା ଆସବା 3300। 3300। ଏଟା 3D pattern ରେ ଦେଖୁନ୍। ହଁ। ଏଇଟା ହଉଛି ଆଁଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା ଆସବା 2800। 2800 ଟଙ୍କା। ତାର ବାଦ ଦେଖୁନ୍, ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି। ହଁ। ଆଉ ଏଟା ପ୍ରାଇସ୍ କାଣା ରହୁଛେ? ଏଇଟା ଆସବା 3000। 3000 ଟଙ୍କାରେ ଆସିଯିବା। ନେକ୍ସଟ କଲେକ୍ସନ, ଏଟା ପ୍ୟାରଟ ଗ୍ରୀନ ରେ ବ୍ଲୁ ର କମ୍ବିନେସନ ଆଁଚଲ, ଆଉ ଏଟା ହଉଛି ଫୁଲ ବଡି। ଏଟା 2900 ରେ ଆସବା। 2900। ତାର ବାଦ 3D pattern ଉପରେ ଏଟା ଅଛି ରେଡ୍ କଲର ରେ ମେରୁନ ଅଛି। ମେରୁନ ର କମ୍ବିନେସନ। ଏଟା ଆସବା 3000। 3000। ଦେଖୁନ୍, ଆଜି ବହୁତ ସାରା କଲେକ୍ସନ ଦେଖମା, ଖାଲି ଭିଡିଓ ପୁରା ନୂଆ ନୂଆ କଲେକ୍ସନ ମାନେ ବି ଆସିଛେ ଦେଖୁନ୍। ଦେଖୁନ୍। ଏଟା ପ୍ରାଇସ୍ ଟା? 2900 ରେ ଆସବା। 2900। ତାର ଆଉ ଗୋଟେ କଲର ରେ ଆସବା ଦେଖୁନ୍। ଆଁଚଲ, ଏଟା ଫୁଲ ବଡି। ଏଟା ପ୍ରାଇସ୍? ଏଟା ବି ଆସବା 2900। ଦେଖୁନ୍, 2900। ଏବେ କେତେ କମ୍ ପ୍ରାଇସ୍ ରେ ଅଛେ, ଏଥିଲାଗି ଯାହାକେ ଦରକାର ଟିକେ ଜଲଦି ଜଲଦି ବୁକିଂ କରିନେବେ। ନହେଲେ ଆପଣମାନେ ଯଦି ଘରକେ ତାଙ୍କର ଭିଜିଟ କରୁଛନ୍ ତ ବହୁତ ବଢିଆ ବଢିଆ କଲେକ୍ସନ ଆଉ ବି ଦେଖି ପାରବେ। ଏଟା ଆସବା 3000। 3000 ଟଙ୍କା। ଦେଖୁନ୍, ଏଟା ଗୋଟେ ଡବଲ ବର୍ଡର ରେ ଆସବା। 3D pattern ରେ ଅଛି ନା? ହଁ। ଡବଲ ବର୍ଡର, 3D pattern. ଆଉ ଏଟାର ପ୍ରାଇସ୍ ଟା? 3300। 3300 ଟଙ୍କା। ତାର ବାଦ ଏଟା ହଉଛେ ବ୍ଲୁ ରେ ରେଡ୍। ଆଁଚଲ, ଏଟା ଫୁଲ ବଡି। ଏଟାର ପ୍ରାଇସ୍ ଟା? 2900 ରେ ଆସବା। 2900 ଟଙ୍କାରେ। ଏଟା ଦେଖୁନ୍, ଡବଲ ବର୍ଡର ରେ। ଆଁଚଲଟା, ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ଆସବା 3500 ରେ ଆସବା। 3500 ଟଙ୍କା। ତାର ଏଟା ଗୋଟେ ଦେଖୁନ୍, ବିହାବର ରେ ୟେଲୋ କଲର। ଧଡ଼ି ମଝିରେ ବି ବଢିଆ କାମ ହେଇଛେ ଦେଖୁନ୍। ଏଟାର ପ୍ରାଇସ୍ ଟା? ଏଟା ଆସବା 2800। 2800 ଟଙ୍କାରେ। ତାର ବାଦ ନେକ୍ସଟ କଲେକ୍ସନ ଆସିଗଲା ରାମା ଗ୍ରୀନ ବ୍ଲୁ ର କମ୍ବିନେସନ ରେ ଅଛେ। ଏତାର ପ୍ରାଇସ୍ ଟା କାଣା ରହୁଛେ? 3200 ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, କଫିରେ ମେହେନ୍ଦି। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡି। ଏତାର ପ୍ରାଇସ୍ ଟା? ଏଇଟା ଆସବା 3200। 3200। ଏଇଟା ହଉଛି ଇ ସବୁ ଶାଢୀ ଫୁଲ ଲମ୍ବା ଚଉଡ଼ା ଗ୍ୟାରେଣ୍ଟି ସାଙ୍ଗେ ଆସବା। ଦେଖୁନ୍, ଫୁଲ ଲମ୍ବା ଚଉଡ଼ା ପୁରା ଆସବା। ପୁରା ଲମ୍ବା ଚଉଡ଼ା ପୁରା 12 ହାତ। ହଁ, ହଁ, ଯେନ୍ ମାନେ ଘରକେ ଆସବେ ନିଜେ ମାପିକିରି ନେଇ ପାରବେ। ଏଇଟା ଆସବା 3200। 3200। ତାର ବାଦ ପରଭା ଟେରାକୋଟାରେ। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଇଟା 2900 ରେ ଆସବା। 2900। ଏଇଟା ତ ଦେଖଲା ଆମେ ବିନା ବ୍ଲାଉଜ ପିସ୍ ବାଲା, ଇହାଦେ ବ୍ଲାଉଜ ପିସ୍ ବାଲା କେତେଟା ଦେଖମା। ଦେଖୁନ୍, ବ୍ଲାଉଜ ପିସ୍ ଉପରେ କେତେଟା କଲେକ୍ସନ ଦେଖିଦେମା। ଏଇଟା ଅଛି ଦେଖୁନ୍, ପର୍ପଲ ପିଙ୍କ ରେ କଫିର କମ୍ବିନେସନ ଅଛି ନା? ହଁ। ଆଉ ତାର ପ୍ରାଇସ୍ ଟା? ଏଇଟା ଆସବା 4500। 4500। ଦେଖୁନ୍, ଏଇଟା ଗୋଟେ ବି ବହୁତ ପପୁଲାର ଡିଜାଇନ ଟେ, ବହୁତ ଚାଲସି ଏଇ କଲେକ୍ସନ ଟା। ରାମା ଗ୍ରୀନ ରେ କଫି। ଆଉ ତାର ପ୍ରାଇସ୍ ଟା? ଏଇଟା ଆସିବା 4700। 4700। ତାର ବାଦ ନେକ୍ସଟ କଲେକ୍ସନ ଆସିଗଲା, ଦେଖୁନ୍, ରେଡ୍ ଆଉ ବ୍ଲୁ ର କମ୍ବିନେସନ ରେ ଅଛି। ଆଉ ତାର ପ୍ରାଇସ୍? 4500। 4500। ସବୁ ଶାଢୀରେ ବ୍ଲାଉଜ ପିସ୍ ଆସିଯିବା, ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ବାଲା ସବୁ କଲେକ୍ସନ। ଏଇଟା ପକ୍ଷୀରାଜ ଶାଢୀ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହବା? ଏଇଟା 5500 ରହବା। 5500 ଟଙ୍କାରେ। ଏଇଟା ରାଉଣ୍ଡ ଟେରାକୋଟାରେ ଅଛି। ଏଇଟା ଲାଇଟ୍ କଲର ରେ ରେଡ୍ ର କମ୍ବିନେସନ ଅଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ମାତ୍ର 3200। 3200। ଏନେ ବି ବ୍ଲାଉଜ ପିସ୍ ଆସିଯିବା। ଏଇ ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛି। ହଁ, ହଁ। ଏଇଟା ରେଡ୍ କଲର ରେ ଅଛି, ଦେଖୁନ୍। କଫିରେ ଗୋଲ୍ଡେନ କାମ ହେଇଛି, ଦେଖୁନ୍। ଡାର୍କ କଫି ଅଛି ନା? 4500। ପ୍ରାଇସ୍ ଟା ହଉଛି 4500। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? 5200। 5200। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ବି ବହୁତ ଚାଲସି ନା ଏଇ ଡିଜାଇନଟା? ହଁ, ବହୁତ ଚାଲସି। ଆଉ ଏଇଟା ହଉଛି ଫୁଲ ବଡିଟା, ଦେଖୁନ୍। ଏଇଟା ପ୍ରାଇସ୍ ଟା କାଣା ରହୁଛି? 5700। 5700। ଏଇଟା ଦେଖୁନ୍, ସପ୍ଟା ଡିଜାଇନ ଉପରେ ଅଛି, ରାମା ଗ୍ରୀନ ରେ ଅଛି, ଗ୍ରେ କଲର ଆଉ ବ୍ଲାକ୍ କଲର କମ୍ବିନେସନ। ଏଇଟା ପ୍ରାଇସ୍? 4500। 4500। ଯାହାକେ ଯେନ୍ଟା ପସନ୍ଦ ଲାଗୁଛି, ଟିକେ ଖାଲି ଜଲଦି ଜଲଦି ବୁକିଂ କରିନେବେ। ଆଉ ଏଇଟା ଇ ଷ୍ଟକ୍ ମାନେ ତ ବହୁତ ଜଲଦି ଏଇଟା ଷ୍ଟକ୍ ଆଉଟ୍ ହେଇଯିବା, କାହିଁକି ପ୍ରାଇସ୍ ଏବେ କମ୍ ରହୁଛି ପୁରା। ବହୁତ କମ୍ ରହୁଛି, ଦେଖୁନ୍। 5000। 5000 ଟଙ୍କାରେ। ତାର ବାଦ ଏଇଟା ଆଉ ଗୋଟେ କଲର ଦେଖିଥିଲା, ଏଇଟା ଗୋଟେ କଲର ଆସିଗଲା, ଦେଖୁନ୍। ହଁ। ଏଟାର ବହୁତ କଲର ଆସି ଆସି ନା? ବହୁତ କଲର ମାନେ ଆସି। ଆଉ ତାର ପ୍ରାଇସ୍ ଟା? ଏଇଟା ଆସିବା 5700। 5700। ନେକ୍ସଟ କଲେକ୍ସନ, ଏଇଟା ପ୍ୟାରଟ ଗ୍ରୀନ ରେ ରେଡ୍ ର କମ୍ବିନେସନ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା, ଦେଖୁନ୍। ଆଉ ତାର ପ୍ରାଇସ୍ ଟା? 4500। 4500। ତାର ବାଦ ଆସିଗଲା ଏଇଟା ଗୋଟେ, ଏଇଟା ହଉଛି ଆଞ୍ଚଲଟା, ଦେଖୁନ୍, ସେ ସୂର୍ଯ୍ୟମୁଖୀ ଫୁଲ ଡିଜାଇନ ରେ ଅଛି। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହୁଛି? 5500। 5500। ଆମକସି ଡିଜାଇନ ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 5200। 5200। ଏଇଟା ଗୋଟେ। ଆମର ଭାଇରାଲ ଡିଜାଇନ ଦେଖୁନ୍, ବହୁତ ଡିମାଣ୍ଡିଂ ଥିସି ଦେଖୁନ୍। ଏଇଟା ଯେତେ ପିସ୍ ଆସିଲେ ବି ନାଇଁ ରହେ। ଦେଖୁନ୍ ଆଞ୍ଚଲ। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 4500। 4500। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା କାଣା ରହବା? 4500। 4500 ଟଙ୍କା। ଏଇଟା ତ ଦେଖଲା ଆମେ ଦେଖୁନ୍ 5000, 5500 ଭିତରେ ଦେଖଲା। ଇହାଦେ ଦେଖମା ଦେଖୁନ୍ ଷ୍ଟାଣ୍ଡାର୍ଡ ବର୍ଡର ଉପରେ ଟିକେ ଦେଖମା। ଷ୍ଟାଣ୍ଡାର୍ଡ ବର୍ଡର ରେ। ହଁ, ଦେଖୁନ୍ ଷ୍ଟାଣ୍ଡାର୍ଡ ବର୍ଡର, ମାଛ ବର୍ଡର, ସିଙ୍ଗଲ ବର୍ଡର। ଏଇଟା ଲାଇଟ୍ କଲର ଯାହାକେ ପସନ୍ଦ ସେମାନେ ନେଇ ପାରିବେ, ବହୁତ ପୁରା ଷ୍ଟାଣ୍ଡାର୍ଡ କଲର ବି ହେ ଦେଖୁନ୍। ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହବା? 6000 ରେ ଆସବା। 6000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଦେଉଲି, ଏଇଟା ଦେଉଲି ଡିଜାଇନ ରେ ଅଛି, ଆଞ୍ଚଲଟା ଅଛି ଚକ୍ର ଡିଜାଇନ ରେ ଦେଖୁନ୍। ବ୍ଲାଉଜ ରେ ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ହଁ। ଏଇଟା ହଉଛି ଫୁଲ ବଡି। ଏଟା ପ୍ରାଇସ୍ ଟା? 8500 ରେ ଆସବା। 8500। ନେକ୍ସଟ ସପ୍ଟା ଡିଜାଇନ ରେ ଆସିଗଲା ଦେଖୁନ୍। ଆଉ ଏଇଟା ହଉଛି ଲାଇଟ୍ କଲର ରେ ଡାର୍କ ଗ୍ରୀନ ର କମ୍ବିନେସନ ଅଛି। ଏଇଟା ହଉଛି ଫୁଲ ବଡି। ଏଟା ପ୍ରାଇସ୍ ଟା? ଏଟା ଆସବା 6500। 6500 ଟଙ୍କା। ନେକ୍ସଟ କଲେକ୍ସନ, ଏଟା ମେହେନ୍ଦି କଲର ରେ। ହଁ। ମେହେନ୍ଦିରେ କଫିର କମ୍ବିନେସନ ଅଛି ନା? ହଁ। ଆଞ୍ଚଲଟା ଅଛି ଦେଖୁନ୍ କଫି କଲର ରେ, ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 6000 ରେ ଆସବା। 6000 ଟଙ୍କାରେ। ତାର ବାଦ ଆସିଗଲା ଏଟା ଗୋଟେ ଏନିମଲ ପ୍ୟାଟର୍ନ ଉପରେ। ଦେଖୁନ୍। ଏଟା ହଉଛି ଆଞ୍ଚଲ। ବ୍ଲାଉଜ ରେ ୱାର୍କ ଆସବା। ଏଟା କଲରଟା ବହୁତ ବଢିଆ ଲାଗୁଛେ ନା? ହଁ। ଆଉ ଏଟାର ପ୍ରାଇସ୍ ଟା? 7000 ରେ ଆସବା। 7000 ଟଙ୍କାରେ। ଆଉ ଏଇଟା ସବୁ 120 ସୂତା? ସବୁ 120 ସୂତା, ଫୁଲ ଲମ୍ବା ଚଉଡ଼ା, କଲର ଗ୍ୟାରେଣ୍ଟି ସାଙ୍ଗେ ଆସବା ଦେଖୁନ୍। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 7500। 7500। ଆମେ ଦେଖୁନ୍ କହୁଛୁଁ ସମ୍ବଲପୁରୀ ହାତେ କଲର କରବାରଟେ। ଦେଖୁନ୍, ଇଟା ଫାର୍ଷ୍ଟ ଟାଇମ ଥରେ ଅଧେ କଲର ଯିବା। ଶାଢୀ କଲର ଯାଇକରି ଖରାପ ନାଇଁ ହୁଏ କି ଫେଡେଡ ନାଇଁ ହୁଏ ଦେଖୁନ୍। ମିକ୍ସ ନାଇଁ ହୁଏ ନା? ନାଇଁ, କଲର ମିକ୍ସ ନାଇଁ ହୁଏ। ଇଟା ଆସବା 7000 ଟଙ୍କା। 7000 ଟଙ୍କାରେ। ଏଟା ନବକୁଠିରେ ଆସବା ଦେଖୁନ୍। ତାର ବାଦ ନବକୁଠିର ଦେଖୁନ୍ ଆଁଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହୁଛେ? 7000 ଟଙ୍କା ଆସବା। ଏଇଟା ବି 7000 ଟଙ୍କାରେ? ହଁ। ଏଇଟା ଗୋଟେ ଛୋଟ ଛୋଟ ନବକୁଠି ଡିଜାଇନ ରେ ଅଛି। ହଁ। ଆଉ ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଆଁଚଲ, ଏଇଟା ହଉଛି ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଇଟା 6500 ରେ ଆସବା। 6500 ଟଙ୍କାରେ। ଦେଖୁନ୍, ନବକୁଠିର କେତେଟା ଡିଜାଇନ ଅଛି ଯେ। ଏଟା ଆଁଚଲରେ ବି ନବକୁଠି ଆଉ ଫୁଲ ବଡି ବଡିରେ ବି, ହଁ। ନବକୁଠି ଅଛି। ଏଟାର ପ୍ରାଇସ୍ ଟା? ଏଇଟା 7000 ଟଙ୍କାରେ ଆସବା। 7000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ ଆସିଗଲା, ଆନିମାଲ ପ୍ୟାଟର୍ନ। ଆଁଚଲ, ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? 5800। 5800। ତାର ବାଦ ଦେଖୁନ୍, ଏଇଟା ଗୋଟେ, ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡି। ଦେଖୁନ୍ କେତେ ସାଫ କାମ ହେଇଛି ଶାଢୀର। ଆଉ ଏଟାର ପ୍ରାଇସ୍ କାଣା ରହବା ନାନୀ? 5800। 5800। ଦେଖୁନ୍, ପ୍ରାଇସ୍ ୱାଇଜ, ଡିଜାଇନ ୱାଇଜ କେତେ ବଢିଆ ବଢିଆ କଲେକ୍ସନ ଆସିଯାଇଛି, ଆଉ ସବୁ ଏଫୋର୍ଡେବଲ ପ୍ରାଇସ୍ ରେ ହିଁ ମିଲି ଯାଉଛି। ହଁ। ଆଉ ଏଇଟା? 6500। 6500। ଏଥି ଫେନ୍ସି ବର୍ଡର ଅଛି ନା? ହୁଁ। ନେକ୍ସଟ ଆସିଗଲା ଦେଖୁନ୍, ଏଇଟା ବି ନବକୁଠି ପ୍ୟାଟର୍ନରେ ଆଁଚଲ ଦେଇଛେ। ଏଇଟା ବ୍ଲାଉଜ ବି ଆସବା। ସବୁ ଶାଢୀରେ ବ୍ଲାଉଜ ଆସବା। ଆଉ ଏଟାର ପ୍ରାଇସ୍ ଟା? ଏଇଟା ଆସିବା 7000 ଟଙ୍କା। 7000 ଟଙ୍କାରେ। ତାର ବାଦ ଦେଖୁନ୍, ଏଇଟା ଗୋଟେ ତ ଫଟୋରେ ଯେନ୍ତା ଦେଇଛେ, ରିଏଲ ରେ ଆଉ ବି ବହୁତ ହିଁ ବଢିଆ ଲାଗୁଛେ। ଦେଖୁନ୍, ଏଇଟା ଏଇ ଶାଢୀଟା। ଆଉ ଏଟାର ପ୍ରାଇସ୍ ଟା? 7500। 7500। ତାର ବାଦ ଆସିଗଲା କୋଣାର୍କ ପ୍ୟାଟର୍ନ। ଇତାର କଫି କଲର ବି ଆଏସି, ଏଇଟା ପିଙ୍କ କଲର ରେ ଏଇଥର ଆଇଛେ। ହଁ, ହଁ। ପିଙ୍କ ରେ ମେହେନ୍ଦୀର କମ୍ବିନେସନ ଅଛେ। ଏଟାର ପ୍ରାଇସ୍ କାଣା ରହେବା? ଏଇଟା ଆସିଯିବା 6000 ଟଙ୍କା। 6000 ଟଙ୍କାରେ। ଆମେ ଷ୍ଟାଣ୍ଡାର୍ଡ ବର୍ଡର କେତେଟା ଦେଖଲା, ଇହାଦେ ଦେଖମା ଦେଖୁନ୍, ସପ୍ଟା ବାଲା କେତେଟା କଲେକ୍ସନ। ସପ୍ଟା ବାଲା? ଦେଖୁନ୍, ସପ୍ଟା ଉପରେ ଦେଖିଦେମା, ଏଇଟା ହଉଛି ଆଁଚଲଟା, ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ କାଣା ରହୁଛେ? ଏଇଟା ଆସିଯିବା 7000 ଟଙ୍କା। 7000 ଟଙ୍କାରେ। ନେକ୍ସଟ କଲେକ୍ସନଟା ଆସିଗଲା ଡବଲ ସପ୍ଟା ଉପରେ, ଏଇଟା ହଉଛି ଆଁଚଲଟା, ଏଇଟା ହଉଛି ତାର ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଇଟା ଆସିଯିବା 7500। 7500। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ବି ଡବଲ ସପ୍ଟାରେ ଅଛେ। ଏଇଟା ହଉଛି ଆଁଚଲଟା, ଡବଲ ମୟୂରରେ ଆଁଚଲ। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 7500। 7500। ତାର ବାଦ ଦେଖୁନ୍, ଡବଲ ସପ୍ଟାରେ ବି କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଯାଇଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 7500। 7500। ଏଇ ଡବଲ ସପ୍ଟା ଯେନ୍ଟା ନେଲେ 7500। 7500। ଆଁଚଲ, ଏଇଟା ହଉଛି ଫୁଲ ବଡି। ଦେଖୁନ୍, ପିଙ୍କ ରେ ରେଡ୍ ର କମ୍ବିନେସନ, ସବୁ ସପ୍ଟା ଡିଜାଇନ ଅଲଗା ଅଲଗା। ଏଇଟା ବି 7500 ରେ ଆସବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଆଁଚଲଟା ରେଡ୍ କଲର ରେ, ଆଉ ଫୁଲ ବଡିଟା ସେ ସୁମତି କଲର ଟାଇପ ରେ ଅଛି। ହଁ। 7500। 7500। ଏଇଟା ଗୋଟେ, ତାର ବାଦ ଆଁଚଲ ଅଛି ରେଡ୍ କଲର, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ବି ସେମ୍ 7500 ଟଙ୍କାରେ। 7500 ରେ ଆସବା। ଦେଖୁନ୍, ଆଜି ଡବଲ ସପ୍ଟା ଉପରେ କେତେ ସାରା କଲେକ୍ସନ ଅଛି। ଦେଖୁନ୍, ପାର୍ଟି ୱେର ଲାଗି ଇ ଶାଢୀ ମାନେ ବହୁତ ବଢିଆ ରହେବା। ହଁ। ଏଇଟା ମାନେ ନେଇ ପାରବେ ଆପଣ ମାନେ ପାର୍ଟି ୱେର ଲାଗି। ଏଇଟା ବି ଆସବା 7500। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଆଁଚଲ ଆଉ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହେବା ନାନୀ? ଏଇଟା 7500। 7500। ତାର ବାଦ ଏଇଟା ଗୋଟେ ଦେଖୁନ୍, ମେରୁନ୍ ରେ ଅଛି, ରେଡ୍ ର କମ୍ବିନେସନ। ଆଉ ତାର ସପ୍ଟାଟା ଦେଖୁନ୍, ପୁରା ନୂଆ ହିଁ ଆସିଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା? 7500। 7500। ଏଇଟା ଗୋଟେ ଆସିଗଲା, ଏଇଟା ବି ଡବଲ ସପ୍ଟାରେ ଅଛି। ଏଇଟା ହଉଛି ଆଁଚଲ ଆଉ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 7500। 7500। ତାର ବାଦ ଦେଖୁନ୍, ଏଇଟା ବି ଡବଲ ସପ୍ଟାରେ। ହଁ। ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଆଁଚଲ ତ ମସ୍ତ ଅଛି, ଡବଲ ମୟୂର ସାଙ୍ଗେ। ହଁ। ଆଉ ଏଇଟା ପ୍ରାଇସ୍ ଟା ଏଇଟା? ଏଇଟା ଆସିଯିବା 8000 ରେ। 8000 ଟଙ୍କାରେ। ତାର ବାଦ ଦେଖିଦେମା। ଏଇଟା ଗୋଟେ ଦେଖୁନ୍। ବର୍ଡର ଟା ତାର ନୂଆ ହିଁ ଅଛି। ଆଁଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଇଟା ଆସିଯିବା 8000 ରେ। 8000 ଟଙ୍କାରେ। ତାର ବାଦ ଆସିଗଲା ଦେଖୁନ୍, ଏଇଟା ହଉଛି ଆଁଚଲଟା। ହଁ। ଆଉ ଫୁଲ ବଡି ଦେଖିଦେମା। ଏଟାର ପ୍ରାଇସ୍ ଟା? ଏଟା ବି ଆସିଯିବା 8000ରେ। 8000 ଟଙ୍କାରେ। ଏଇଟା ଗୋଟେ ଛଅ ବର୍ଡର ସିଙ୍ଗଲ ସପ୍ଟା। ହଁ। ଆଉ ତାର ଆଞ୍ଚଲ ଆସିଗଲା ଦେଖୁନ୍, ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? 7000 ଟଙ୍କାରେ ଆସବା। 7000 ଟଙ୍କାରେ। ଏଇଟା ଗୋଟେ ପିଙ୍କ ସାଙ୍ଗେ ଅଛେ ରେଡ୍‌ର କମ୍ବିନେସନ। ଆଉ ତାର ଆଞ୍ଚଲଟା ଦେଖୁନ୍, ଚକ୍ର ଡିଜାଇନରେ ଆଞ୍ଚଲ ଅଛେ। ହଁ। ଏଇଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସଟା? ଏଟା ଆସବା 7000। 7000 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ମୟୂରରେ ଆଞ୍ଚଲ ଅଛେ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟା ଆସବା 8500। 8500। ତାର ବାଦ ଦେଖୁନ୍, ତିନ୍ ଧାଡ଼ି ସପ୍ଟା ସାଙ୍ଗେ ଆଞ୍ଚଲ ବି ବଢ଼ିଆ ଅଛେ। ଏଇଟା ଗୋଟେ ଦେଖୁନ୍, କେତେ ୟୁନିକ୍ ଲାଗୁଛେ ଶାଢ଼ୀଟା। ଏଟା ବି ଆସବା 8500। ତାର ବାଦ ଷ୍ଟାର ସପ୍ଟା, ଯେନ୍ଟା କି ସବୁବେଲେ ଡିମାଣ୍ଡରେ ଥିସି। ଏଟା ହଉଛେ ଆଞ୍ଚଲ, ଆଉ ଏଥି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ହଁ। ଆଉ ଫୁଲ ବଡିଟା ଟିକେ ଦେଖମା, ଦେଖୁନ୍। ଆଉ ତାର ପ୍ରାଇସଟା? ଏଟା ଆସିବା 9500। 9500। ତାର ବାଦ ଦେଖିଦେମା, ଏଇଟା ଗୋଟେ ଷ୍ଟାର ସପ୍ଟା। ଷ୍ଟାର ସପ୍ଟାର ଏଇଟା ଗୋଟେ ସ୍କାଏ କଲରରେ, ଏଇଟା ହଉଛେ ଡାର୍କ କଫିର କମ୍ବିନେସନ। ଏଥି ବ୍ଲାଉଜରେ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏଇଟା ହଉଛେ ଆଞ୍ଚଲ, ଏଇ ଫୁଲ ବଡିଟା। ଏଟାର ପ୍ରାଇସଟା? 9500। 9500। ଏଟା ଦେଖୁନ୍, ସିଙ୍ଗଲ। ଆଞ୍ଚଲ, ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? 6800। 6800। ଏଟା ଗୋଟେ ଆସିଲା ଦେଖୁନ୍, ଏଟା ବି ସପ୍ଟା ଡିଜାଇନ, ସିଙ୍ଗଲ ସପ୍ଟାରେ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? 6800। 6800। ମାର୍କେଟ ଅପେକ୍ଷା କେତେ କମରେ ମିଲୁଛେ ଦେଖୁନ୍। ସାରା ପୁରା ମାର୍କେଟ ଖୋଜି ଆସବେ, ଇ ପ୍ରାଇସରେ ଆପଣଙ୍କୁ ଇ ସପ୍ଟା ଡିଜାଇନର ଶାଢ଼ୀ ମାନେ ନାଇଁ ପାଇପାରନ୍ କାହିଁ ବି। ଆଉ ତାର ପ୍ରାଇସଟା ବି ସେମ୍ 6800 ଟଙ୍କା। 6800। ଏଟା ଗୋଟେ ଆସିଗଲା ଡବଲ ସପ୍ଟାରେ ଆଞ୍ଚଲ, ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? 6500। 6500। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଗୋଟେ ଆସିଗଲା ସିଙ୍ଗଲ ସପ୍ଟା ସାଙ୍ଗେ ଆଞ୍ଚଲ ଆଉ ଫୁଲ ବଡି। ଏଟାର ପ୍ରାଇସଟା? ଏଟା ଆସିଯିବା 6800। 6800। ଆଉ ଗୋଟେ, ଏଟା ଗୋଟେ ଦେଖୁନ୍, ଏଟା ହଉଛେ ଆଞ୍ଚଲଟା ଅଛେ ଚକ୍ର ଡିଜାଇନରେ, ଆଉ ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା କାଣା ରହୁଛେ? ଏଟା ଆସିବା 6800ରେ। 6800 ଟଙ୍କାରେ ଏଟା ମିଲି ଯାଉଛେ। ହଁ। ଇନ ଦେଖୁନ୍, ମୁଇଁ ତ ଭିଡିଓ କମ୍ ହିସାବରେ ଦେଖେଇଦେଲି। ଇନ ପେପର ବର୍ଡର ବି ପୁରା ବହୁତ ସାରା ଭେରାଇଟି ଅଛେ। ଏଟା ଅଛି ଦେଖୁନ୍ 10 ଇଞ୍ଚି ବର୍ଡର ଉପରେ, ଏଟା 8 ବର୍ଡର ଉପରେ ଅଛେ। ଡବଲ ବର୍ଡର ଆମର ପାଖେ 4000ରୁ ଷ୍ଟାର୍ଟିଂ ଅଛେ ଡବଲ ବର୍ଡର। ଡବଲ ବର୍ଡର ବି ବହୁତ ସାରା ଅଛେ। ଆଉ ବି ନୂଆ ନୂଆ ଡିଜାଇନର ସପ୍ଟା ମାନେ ଅଛେ, ଷ୍ଟାଣ୍ଡାର୍ଡ ବର୍ଡର ଅଛେ, ଯେନ୍ଟା କି ଆମେ ଗୁଟେ ଭିଡିଓରେ ଦେଖେଇ ନାଇଁ ପାରି, ଫେର୍ ନେକ୍ସଟ ଭିଡିଓରେ ନେଇକରି ଆସ୍ମା। ଦେଖୁନ୍, ଆପଣ ମାନେ ଭିଜିଟ କଲେ ତ ଆଉ ବି ବହୁତ ସାରା କଲେକ୍ସନ ଅଛି। ଇନୁ ଡ୍ରେସ ପିସ୍‌ର କଲେକ୍ସନ ବି ଆପଣଙ୍କୁ ମିଲିଯିବା। ହଁ। ଆଉ ଆପଣ ମାନେ ଥରେ ଖାଲି ମା ଘଣ୍ଟେଶ୍ୱରୀ ହ୍ୟାଣ୍ଡଲୁମ୍‌କେ ଭିଜିଟ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ପୁରା ଆଫୋର୍ଡେବଲ ପ୍ରାଇସରେ ମିଲି ଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।